ବୟସେ ଧରି ଅଛି କାଏଁ ବେମାର, ଇ ବୟସେ ଧରି ଅଛି କାଏଁ ବେମାର, ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ଦେଖ ନ ମହାରାନୀକେ, କେନ୍ କାମ୍ ଗଲା ବୁତା ଗଲା ଶୁଇ ମରିଛେ। ତୋର୍ ଯେତେ ସୁଖ ରେ ମା, ଆର୍ ମୋର୍ ତ ବିହା ହେଲା ଦିନୁ ନୁ ଦୁଃଖ। ଛି! ତାର୍ ବର୍ ଭି ତ ମୁଡ୍ ଉପରେ ବସେ ଯେ ତାହାକେ। ନା ହେଲେ କେନ୍ତା ହେନ୍ତା ହେତା ଯେ, କାହାର୍ ଦମ୍ ହେ। ହ୍ୟାଲୋ ଏ, ଶୁନୁଛୁ କି ନି? ହ୍ୟାଲୋ ଏ ମହାରାନୀ। କାଁ ହେଲା ଗୋ ନାନୀ? ଛି, ଛି, ଛି। ତାର୍ ବର୍ ତ ଇଟା ଶିଖେଇଛେ ତାହାକେ, ମୁଡ୍ ଉପରେ ବସେଇଛେ। ଆର୍ କାଣା କହେମି ମୁଇଁ କହ? ଛି। କାଣା ଗୋ ନାନୀ, ତୁମେ ମତେ ସହି ନାଇଁ ପାର କେଁ? ସବୁବେଲେ ଖାଲି ମନୁ ଆସିକରି କେଚର୍, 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 କେଚର୍ କରୁଥିସ ଯେ। ମୋର୍ ବର୍ ତ ମତେ କିଛି ନାଇଁ କହେବାର୍, ତମେ କାଏଁ ଯେ ମତେ ଏତେ କହୁଛ? ଦେଖ ନ, କେଡ଼େ କେଡ଼େ କଥା ଯେ, ସଜେଇ ସାଜି ହେଇକରି ଶୁଇ ଦେଇଛେ, ଆର୍ ମତେ ଫେର୍ ଇଆଡ଼େ ଜବାବ ନାଇଁ। ତୋର୍ ବର୍ ତତେ କାଣା କହେବା ରେ? ତୋର୍ ବର୍ ତତେ କିଛି ନାଇଁ କହି ପାରବାର୍, ହେଥିର୍ ଲାଗି ମୁଇଁ ତତେ କହୁଛେଁ, ବୁଝଲୁ ତ? ତୋର୍ ବୁଦ୍ଧି ବିବେକ୍ ହେବା ବୋଲି କରି। ଛି! ଓହୋ, ଖାଲି ସବୁ କାମଟା ତମେ କରୁଛ ନାଇଁ, ଆଉ ମୁଇଁ ତ ଶୁଇଛେଁ। ଇଟା କାଣା ସେ କରୁଥିଲୁ ତୁଇ? ନାଇଁ ଶୁଇ ତ? ଦେଖ ନ ଗାଏ, ମତେ କେତନି କେତେ ଜବାବ। ମା ଗୋ, ମୁଇଁ କାହିଁ ଯାଏସି? ହେଁ? ଘରର୍ ବଡ଼ ବହ ହେଲି ଯେ ଇଟା ମୋର୍ ଗଲତି ହେଲା କାଏଁ ଯେ ମତେ ଏତେ କଥା ତୁଇ କହି ଆନୁଛୁ? ଓହୋ, ମୁଇଁ ଘରର୍ ସାନ୍ ବହ ହେଲି ଯେ ନାଇଁ କାଏଁ, ସଭେ ଖାଲି ମତେ କେଚି କେଚି କହୁଥିବ। ଓହୋ, କହେଲେ ନାଇଁ ସରେ, ତତେ ଯେନ୍ ତୁଳେ ଆମେ କେଚି ଦେଲୁ ନ ସମସ୍ତେ କିନି, ହେଥିର୍ ଲାଗି ଇଟା ଖଟେ ପଡ଼ି କରି ଶୁଇଥିଲୁ କାଏଁ ତୁଇ? ହେଁ? ତୁମର୍ କଥା ଥି ତ ମୁଇଁ ଲାଲ୍ ହେଇଗଲିନ, ଆଉ କେଁଚିଲେ କିଏ ଜାନେ କେନ୍ତା ହେମି ଯେ। ହଁ ରେ ମା, ସବୁ ଭୁଆସେନ୍କୁ ପାରି ହେଲା, ଲେକିନ୍ ତତେ ପାରି ନାଇଁ ହେଲା। ହେ ଆମର୍ ସାନ୍ଟା ବି କେନ୍ତା ତତେ ବିହା ହେଇକରି ଆନଲେ ଯେ କିନି, ତାହାକୁ ଧନ୍ୟ ରେ ମା। ଦେଖ ନାନୀ, ମତେ ଲଗା ଲୁଗି ନାଇଁ କର, ନାଇଁ ତ କିନି ମୁଇଁ ମୋର୍ ମା ଘରକେ ପଲାମି। ଖୋ, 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 ଖୋ। ହେନ୍ତେ ବି ତ କିଛି ନାଇଁ କରବାର୍ ଘରେ ଥାଇ କରି। ଯା ନାଇଁ ଯେ ପଲା ତୋର୍ ମା ଘରକେ। ମୁଇଁ ତ ସବୁ କିଛି ସକଲ କାମ୍ ଘରର୍ ସମ୍ଭଲଉଛେଁ। ତୁଇ କାଁଟା କରୁଛୁ ରେ? ଯେ ପଲାଲେ ମୋର୍ କାଣା ହେଇଯିବା? ଯା ପଲା। ଓହୋ, ତମେ ଫେସଲା କରନେ ବାଲି କିଏ ହୋ? ମୋର୍ ବର୍ ମତେ ବିହା କରି ଇନକେ ଆଇଛେ, ଆର୍ ତମେ ମତେ ନିକରାଲେ ମୁଇଁ ପଲାମି ନୁ? ନାଇଁ ଯା। ଦେଖ ତ, ତୁଇ କହୁଛୁ ପଲାମି ବୋଲି କରି, ଆର୍ ଫେର୍ କହୁଛୁ ନାଇଁ ଯାଏ ବୋଲି କରି। ବେଲେ ତୋର୍ କଥା ଥି କାଏଁ ମୂଲ୍ୟ ଅଛେ ସେଟା? କାଁ ହେଲା ରେ? କାଣା କେଚେର୍ କେଚେର୍ ହଉଛ ଦୁହି ପଟ? ଆର୍ କାହାର ମୂଲ୍ୟ ନାଇନ? ତୁମର୍ ଭାଇ ବର୍ କଥାର୍ ମୂଲ୍ୟ ନାଇନ। କାଁ ହେଲା ଗୋ ବୁଆସେନ୍? କାଣା ହେଲା କେଁ? ଦେଖ ତ ଗୋ ଦାଦା, ମତେ ଚାର୍ ଥର ଆନ ଝାଡ଼ା ହେଲା ଯେ ମୁଇଁ ଶୁଇଥିଲି। ଆଉ ନାନୀ ଘରେ ଯେ ଆସିକରି ମତେ କେତେ କଥା ଶୁନଉଛନ୍। ଯେ ଗୁଟେ କଥା ଗୋ ବୁଆସେନ୍, କାଣା ସବୁଦିନ ତମକୁ ହେନ୍ତା ଲାଗୁଥିସି ଯେ ତୁମେ ସବୁଦିନ ଗଡ଼ଗଡ଼ି ଥିସ? ହେଁ? ଇତାର୍ ଯେତେ ଭେବସ। ଖାଇ ମରୁଛେ ଦିନ ରାତ। ହଗା ନାଇଁ ଧରବା ତ କାଣା ହେବା? ଓହୋ, ମୁଇଁ ଖାଲି ଖାଏସି ନାଇଁ କେଁ? ଆଉ ତମେ ନାଇଁ ଖ? ମୁଇଁ କାହାରିର୍ କମାନି ନାଇଁ ଖାଏସି ହେଲା, ମୁଇଁ ମୋର୍ ଘଏତାର୍ କମାନି ଖାଏସି। ଓଗୋ ବୁଆସେନ୍, ତୁମର୍ ନାନୀ କାଏଁ କଥାଟା କହିଦେଲା? ରାଇଟ୍ କଥା ତ କହୁଛେ। ହେଁ? ତୁମେ ଯେତେବେଲେ ଦେଖଲେ ଶୁଇଛ, କାମ୍ ଧନ୍ଦା ଟିକେ କାଏଁ ନ କରି ଲାଗସନ୍ ଗୋ? ହେଁ? କେତେବେଲେ ହେଲେ ତ ଦେଢ଼ ଶଶୁରକେ ଦେଖଲେ କାଣା ତୁମେ ଉହ୍ନାଟେ ଦେସ? ଆଇପିଏଲ୍ ଦେଖ, ନା ହେଲେ ନିଜର ଓପିନିଅନ୍ ଦେଇକରି ବହୁତ ସାରା ପ୍ରାଇଜ୍ ଜିତ, ସେଟା ଫିର୍ lotus365.in ଥି। ଏଥି ବହୁତ ପ୍ରକାରର କ୍ୱେଶ୍ଚନ୍ ମାନେ ଆଇବା, ଯେନ୍ତା କି ହାଉ will win match କିମ୍ବା ହାଉ will touch, ଏନ୍ତା 50 ପ୍ରକାରର କ୍ୱେଶ୍ଚନ୍ ଆଇବା। ଇଥିରୁ ଓପିନିଅନ୍ ଦେଇକରି ଆପଣମାନେ ବହୁତ ସାରା ପ୍ରାଇଜ୍ ଜିତୁନ୍। Lotus365କେ ଯାଇକରି ଆପଣମାନେ ରେଜିଷ୍ଟ୍ରେସନ୍ କରୁନ୍ ଆଉ Lotus365ର ବୋନସ୍ ପାଉନ୍। ଇନୁ ଆପଣମାନକୁ ମିଲସି 1-to-1 24 ଘଣ୍ଟିଆ କଷ୍ଟମର ସପୋର୍ଟ। 10 ମିଲିୟନ ନୁ ବି ବହୁତେ ୟୁଜର ଇନୁ ଖେଲସନ୍। ଇନୁ କ୍ରିକେଟ ଛଡ଼ା 200+ ଆହୁରି କ୍ୱେଶ୍ଚନର ଓପିନିଅନ୍ ଦେଇକରି ବହୁତେ ପ୍ରାଇଜ୍ ଜିତୁନ୍। ନୱାଜୁଦ୍ଦିନ ସିଦ୍ଦିକୀ, ଉର୍ବଶୀ ରାଉତେଲା, କାଜଲ ଅଗ୍ରୱାଲ, ସୁନୀଲ ସେଟ୍ଟୀ ଆଉ ନେହା ଶର୍ମା, ଇନ୍ତା ବହୁତ ବଡ଼ ବଡ଼ ସେଲିବ୍ରିଟି ମାନେ ଇଥିର ବ୍ରାଣ୍ଡ ଆମ୍ବାସଡର ଅଛନ୍। ଆଉ ଡେରି ନାଇଁ କରୁନ୍, ଡାଇରେକ୍ଟ ରେଜିଷ୍ଟ୍ରେସନ୍ କରୁନ୍ lotus365.in ଥି। ତମେ ବି ଦାଦା ଲାଷ୍ଟରେ ମତେ ଏନ୍ତା କହେଲ। ଆଜିକା ମତେ ଭଲ୍ ନାଇଁ ଲାଗବାର୍ ବଲି କରି ସିନେ ମୁଇଁ ଆଜକା ଉହ୍ନା ନାଇଁ ଦେଇ, ନା ତ କାଣା ମୁଇଁ ଅଲଗା ଦିନ ଉହ୍ନା ନାଇଁ ଦିଏ? ସେନ୍ ତୁମେ ଉହ୍ନା ଦେସ ହେଲା, ମୋର୍ କହେବାରଟା ଭୁଲ୍ ହେଇଗଲା ଗୋ ମା। ଯେ ତୁମେ କାମ୍ ଧନ୍ଦା ଟିକେ କରି କୁରା ଲାଗତ ବେଲେ ତୁମର୍ ନାନୀ କାଣା ତମକେ କହେତା, ହେଁ? ତୁମେ ବି ତ ଘରର୍ ବହଟିଅ, ଖାଲି ଏକଲା କରୁଥିବା, ଆର୍ ତୁମେ କିଛି ନାଇଁ କରତ। ଦେଖୁଛ କି ନି, ହେତେ ବୁଝାଇଲ ନ ବାଡ଼ି ବାଗିର୍ ଠିଆ ହେଇଛେ ଯେ। ତୁଇ ନାଇଁ କହନ ବୋ। ଆରେ, କାଁ ହେଲା? କାଁ ହେତା? ତୁମର୍ କନିଆକେ ବୁଝ, ସବୁବେଲେ ଖାଇ ଦଉଛେ ଆର୍ ଶୁଇ ଦଉଛେ ଆର୍ କାମ ବୁତା କିଛି ନାଇଁ। ଆରେ, ସବୁବେଲେ ଶୁଇଥିଲେ ହେବା ବୋ? ଏ କାଁ କହୁଛନ୍ ବୋହୁ ରେ? ତମେ ବି ତମର୍ ବହୁର କଥା ଶୁନିକରି ମତେ କହୁଛ। ଆଜକା ମତେ ଭଲ୍ ନାଇଁ ଲାଗବାର୍ ବଲି କରି ସିନା ମୁଇଁ କିଛି କାମ୍ ନାଇଁ କରବାର୍। ନା ତ କାଣା ନାଇଁ କରସି କେଁ? ଠିକ୍ ତ କହୁଛନ୍, ତୁଇ ଯେନ୍ କବାର୍ କରି ଦଉଛୁ, କହେଲେ ନାଇଁ ସରେ। ଆରେ, ତୁମର ଭିତରେ ନାଇଁ କାଏଁ, କିଏ ଘିଚା ଟନା ନାଇଁ ହୁଅ, ବୁଝଲ? ସଭେ ଗୁଟେ ଗୁଟେ କାଣା ଶିକେତ୍ ପାଲଟୁଛ? କି ଜାନେ? ହେଁ? ଚାଲ, ବାପା ଘର ନିକେ ଯିମା, ଚାଲ। ବାପା ଘରେ ଯେନ୍ଟା କହେବେ କି ନି, ହେଟା ହେବା। ଚାଲ ଗୋ ଭୁଆସେନ, ଚାଲ। ଚାଲ। ଆସ। ଆସ। ବୟସେ ଧରି ଅଛେ କାଏଁ ବେମାର। 9 ବାଜିଲାନ ଦେଖ ତ ଯେ, ଚାହା ପାନି ଟିକେ ନାଇଁ ଏତ୍କି ବେଲ୍ ତକ୍। ମାସର ପହେଲା ସପ୍ତାହ ଦିନ ନାଇଁ କେଁ, ତିନ୍ ଥର ଲେଖା ପଚରୁଥିବେ, ଚାହା ପିଇବ କେଁ, ନାସ୍ତା କରବ କେଁ, ହେଁ? ଇଆଡୁ ସିଆଡୁ ଝନେ ନାଇଁ ଦେଇ ସାରିଥିବାନ, ଆଉ ଝନେ ଆନିକରି ଦଉଥିବା। ହଉ ଦେଲେ ଦେବେ, ନାଇଁ ହେଲେ ନାଇଁ, ଆଉ କାଁ କର୍ମା? କାହାକେ ଆଉ ଆଜକାଲି କହି ହଉଛେ? ନିଜର କର୍ମ ଆଦରି କରି ରହେବାର କଥା। ହବ, କାଁ ହେଲା ଅରାଉରି ହଉଛ ଦୁଇ ପଟ? ତୁଇ କହ ବୋଲୁଛେ ସେ, ସେ କହ ବୋଲୁଛେ, କାଣା ହେଲା? କାଣା ଗୁଟେ ହେଇଛେ କେଁ? କଥା କାଣା କି ବାପା? ଇ ଆମର୍ ଭୁଆସେନ୍ ଘରେ ଟିକେ ନିସ୍ତେନ୍ ହେଇଯାଉଛନ୍ ବାପା। ଇଟା ଆଜିର୍ କଥା ବୋଲୁଛେ ରେ ବାବୁ, ଇଟା ତ ଯୁଗ ଯୁଗର କଥା, ଯୁଗ ଯୁଗ ଧରିକି ଚାଲିଛେ। ହଁ ଯେ ଗୋ ବାପା, ଇଟା ସବୁଦିନ ଚାଲିଥିବା କେଁ ଏନ୍ତା? ଆର୍ ମୁଇଁ ନ ଏକଲା ଇ ଘରେ କାମ୍ କରୁଥିମି, ଆର୍ ମହାରାନୀ ଶୁଇଥିବା ସବୁବେଲେ, ହେଁ? ହଁ, ସାନ୍ ବହୂ ଆଏ ଯେ କେହି ମତେ ନାଇଁ ସହେବାର୍ ନାଇଁ କାଏଁ? ସଭେ ମତେ ପଦେ ପଦେ କହୁଛ। ହଁ ବାପା, ତମେ ବି କହ, ଶୁନମି। ସାନ୍ ବହୂ ଆଏ ଯେ କାଁ ହେଲା, ସହେବାର୍ ଲାଗି ପଡ଼ବା। ନା କହେବେ କେଁ? ତୁଇ ତ 24 ଘଣ୍ଟା ନୁ 23 ଘଣ୍ଟା ଶୁଉଛୁ। ତମେ କଲେ କଲେ ଥ। ନାଇଁ ରେ ମା, କଥାଟା କାଏଁ ଯେ ପଡୁଛି? ଆରେ ଇ ବୟସେ ଆମେ ତ ଚକସିଆନ୍ ହେଇକରି କାମ୍ ବୁତା କରବାର୍ କଥା। ଏନ୍ତା ମିଲିମିଶି କରିଦେତ ଯେ ନାଇଁ, କାମ୍ ଧନ୍ଦା କିଛି ଜନା ନାଇଁ ପଡ଼ତା, ସବୁ କାମ୍ ନିପଟି ଯେତା ଆମର୍। ହେଁ? ଜନେ କଧରିଆନ୍ ହେବ, ଶୁଇବ, ଆର୍ ଜନେ ଖାଲି କରୁଥିବ, ନାଇଁ କହବା ପଦେ ରହତେ କେଁ କହ ତ? ମୁଇଁ କାଣା ବାପା କାମ୍ କୁମା ନାଇଁ କରେ କେଁ? ମତେ ଆଜକା ଭଲ୍ ନାଇଁ ଲାଗବାର୍ ବୋଲି ସିନା ମୁଇଁ କିଛି ନାଇଁ କରବାର୍। ନାଇଁ ତ କାଣା ମୁଇଁ ଖାଲି ତମର୍ ଘରେ ଶୁଇଥିସି କେଁ? ଆଉ କିଛି ନାଇଁ କରେ? ତମକୁ କେବେ ହେଲେ ଭଲ୍ ଲାଗ୍ସି ଗୋ ଭୁଆସେନ୍? ହେଁ? ସବୁଦିନ ତ ତମକୁ ଜର୍ ଆନୁଥିସି। କେବେ ଭଲ୍ ନାଇଁ ଲାଗୁଥାଏ, କେବେ ମୋଡ଼ କେଉଁଥିସି, କେବେ ତୁମର ଗୋଡ଼ କେଉଁଥିସି। ହଁ ଯେ ରେ ମା, ଦେଖ, ଏତ୍କି ଦିନ ତକ୍ ଛୁଆ ପିଲାଟେ କାହାରି ନୁହେଁ ହୁଏ। ଯଦି ଇ ଟାଇମ୍ ଥି ଯଦି କାମ୍ ବତା କରି ନାଇଁ ପାରବ ଠିକ୍ ସେ, ଆର୍ କାଣା ଛୁଆ ପିଲା ଯେତେବେଲେ ହେଇଯିବେ, ଛୁଆମାନକୁ ଟାଇମ୍ ଦେଇ ପାରବ ନା ଘରର୍ କାମ୍ କରବ? ହେଁ? ଏଥିର୍ଲାଗି କଥାଟା ପଡୁଛେ ସବୁବେଲେ। ଯେ ବାପା, ଶୁନ ତ। ହଁ। ଆର୍ କାଁ ହେଲେ ଯେ ସୋ ସୋ ଝଗଡ଼ା ପତରଟେ ଲାଗ୍ମା। ହଁ, ହଁ। ଗୁଟେ କାମ୍ କରୁଁ, ଏ ସାନ, ଯା ସେ ଜୟ ଗୁଲାଟି ଡାକ୍ତରକେ ଧରି ଆନବୁ ଯା। ବୁଝଲୁ? ସେ ଆଇଲେ ନା କାଁ ସବୁ ଠିକ୍ ହେବା। ବୁଝଲୁ? ନାଇଁ ବାପା, ଭଲ୍ ହେଇଯିବା ଯେ, ମୁଇଁ ମେଡିସିନ ଗୁଟେ ଖାଇଲେ ଭଲ୍ ହେଇଯିବା। ଡକ୍ଟର ନିକେ ଯିବା ଲାଗି ନାଇଁ ପଡ଼େ। ନାଇଁ ଭୁଆସେନ୍, ଆମର୍ ଘରର୍ ଭୁଆସେନ୍‌କେ ଜର୍ ଆନବା, ଆଉ ଆମେ ଇନୁ ବେଡ଼ା ଲେଖେନ୍ ଦେଖୁଥିମା ବାପା। ହାଁ? ଯଦି କେତେବେଲେ ଯଦି କାଣା ସିରିୟସ୍ କଥାଟେ ହେଇଯାଇପାରେ, କିଏ ଫେର୍ ବୁଲଲା ନି ପାରେ। ବୁଝଲ କି ନି? ବେଲ ଥଉନ୍ ଥଉନ୍ ନାଇଁ କାଁ? ହଁ। ଦେଖେଇ ଦୁଖା ଦେଲେ ନାଇଁ କାଁ? ଠିକ୍ ହେବା ରେ ବାବୁ। ନାଇଁ କାଁ ବାପା? ହଁ। କାଁ ଦେଖୁଛ? ନାମ ବଦନାମ କେତେ କଥା ଅଛି। ହଁ। ହଁ। ଏ ବାବୁ, ତୁଇ ଯା ତ ଯା, ଧରି କରି ଆନବୁ ଯା। ଯାଉଛେଁ, ଯାଉଛେଁ। ଯା। ଇ ବୁଆ, ଫସଲି ରେ ମୁଇଁ ଇଟା। ମୁଇଁ ଯେ ନାଟକ କରୁଛେଁ, ଆଉ ଇମାନେ ସତେ ଡକ୍ଟରକେ ଡାକି ଦେଇଛନ୍। କେନ୍ତା କରସିଁ ଯେ ମୁଇଁ? ଠିକ୍ ହେଇଛେ। ଯେନ୍ ଭେବସ କରୁଛୁ ନା, ସବ୍ ଧରା ପଡ଼ବା ଯେ, ଡାକ୍ତର ଆସୁ ନ ଖାଏ। ଭୁଆସେନ୍, ତୁମେ ବେଶୀ ଠିଆ ଠୁଡ଼ି ନାଇଁ ହୁଅ ମା, ଚାଲ, ଶୁଇବ ଚାଲ ଘରେ। ଡାକ୍ତର ଆଇଲେ ଦେଖମା ନା ବାପା। ଚାଲ, ଆସ ମା, ଆସ। ହେନ୍ତା କର୍ମା। ଧରି କରି ଆନ୍ ରେ ଭୁଆସେନ୍ ଘରକୁ। କାଣା ଧର ତୁମା ଦେଖୁଛୁ? ଯା। ପଡ଼ି ପୁଡ଼ା ଗଲେ ମହା ମୁସ୍କିଲ। ଯା। ଆସ, ପଇସା ପତର ଯୁଗାଡ଼ କର। ଗୋ ଭୁଆସେନ୍, ଯଦି ବେଶୀ ଭଲ୍ ନାଇଁ ଲାଗବାର୍ ବେଲେ ବୁର୍ଲା ହସ୍ପିଟାଲକେ ନେମା ବାପା। ହଁ ରେ ବାବୁ, ବେଶୀ ଟାକବାଟା ଭଲ୍ ନାଇଁ। ସେ ତ ବହୁତ ବେଲ କରିଦେଲା ବିନା ଗଲା ଯେ ଡାକ୍ତର ନିକି। ଭୁଆସେନ୍, କେନ୍ତା ଲାଗୁଛେ ଗୋ ତମକୁ? ପଚରଉଛ କାଏଁ ଗୋ, ଜାନି ନାଇଁ ପାରବାର୍ କେ ଭଲ୍ ନାଇଁ ଲାଗବାର୍ ବୋଲି? ଭୁଆସେନ୍। ଯେ, ଏ ବାବୁ, ତୁଇ କାଏଁ ଯେ ପାକ୍ ପାକ୍ ହଉଛୁ, ହେଁ? ଯେନ୍ତା ଲାଗୁଛେ କହୁଛନ୍ ପରେ ସେ। ପାକ୍ ପାକ୍ ହେଲେ ଯେ ଟିକେ ବୁଝିକି ରହ ତ। ଠିକ୍ କହୁଛନ୍। ଓଗୋ ବାପା, ଦୁଃଖ ଟାଇମକେ କାଏଁ ଛିଆଁ ଟୁଆଁ ଗୋ ବାପା, ହେଁ? ହବୋ, ତୋର ଭାଇବ ଲାଗେ ପରେ ଇଏ, ହେଁ? ଇଏ ଭଡ଼କା ବସନ୍ ନା ଆଜିନି, ସେ ଦେଖା ଛୁଆଁ ନାଇଁ କରୁଛନ୍। ହଁ, ହଁ। ତୁଇ ଯାଇକି ଛିଆଁ ଛୁଆଁ। ଆରେ, ଏ ବାପା, ଡାକ୍ତର ଆଇଲେ ନା ରେ? ହଁ, ହଁ, ହଁ। ଆସୁନ୍, ଆସୁନ୍ ଆଜ୍ଞା। ନମସ୍କାର। ନମସ୍କାର ଆଜ୍ଞା। ବସ ଆଜ୍ଞା, ବସ। ଆଚ୍ଛା, ଘଟଣାଟା କାଣା ହେଇଛେ? ଘଟଣାଟା ବେଲେ ଆଜ୍ଞା, ଆମର୍ ଭୁଆସେନ୍ ଘରେ ନାଇଁ କେଁ ଟିକେ ନାଇଁ ପାରବାର୍, ଟିକେ ଦୁର୍ବଳ ହେଇଯାଇଛନ୍। ଆଚ୍ଛା। ଆର୍ ସବୁଦିନ ନାଇଁ କେଁ ସକାଲେ ଶୁଇଥିସନ୍ ନ, ବୁଝଲ କି ନି? ଆଚ୍ଛା, ସକାଲେ ଶୁଇସନ୍ କି ଦିପହରେ ବି ଶୁଇସନ୍? ଅନଲିମିଟେଡ୍ ଆଜ୍ଞା, ଯେତେବେଲେ ମନ୍ ଲାଗଲା ସେତେବେଲେ ଶୟନ ହେସି। ଓହୋ, ଜିନିଷଟା କାଣା ଯେ ମୁଇଁ ବୁଝିଗଲି ନ। ର ଦେଖସି ଟିକେ। ଭଲ୍ ନାଇଁ ଲାଗବାର୍ ଗୋ। ଆଚ୍ଛା, ତୁମକୁ ଝୁମରା ଲାଗ୍ସି କି ଆଉ କେନ୍ତା କେନ୍ତା ଲାଗ୍ସି? ନାଇଁ, ସକାଲୁ ଉଠଲେ ଖାଲି ମତେ କେନ୍ତା କେନ୍ତା ଲାଗୁଥିସି। ଆଉ ମର୍ଣ୍ଣିଂ ୱାକ୍ କରି ଯିବାକେ ଭଲ୍ ଲାଗ୍ସି? ନାଇଁ। ଆଜ୍ଞା, ମତେ ପଚର ଆଜ୍ଞା, ଆମର୍ ଭୁଆସେନ୍ ଘରକୁ କେନ୍ଟା ଭଲ୍ ଲାଗ୍ସି, କେନ୍ଟା ନାଇଁ ଯେ। ଆମର୍ ଭୁଆସେନ୍ ଘରକୁ ଯାତ୍ରା ଦେଖି ଯିବା ବେଲେ ଆଘୋ, ହେଟା ଭଲ୍ ଲାଗ୍ସି। କେନ୍ କେନେ କେ ବ୍ୟୁଟି ପାର୍ଲର ଯିବା ବେଲେ ନେ କେ ଆଘୋ। ଆଇସ୍କ୍ରିମ୍ ଫାଇସ୍କ୍ରିମ୍, ଗୁପଚୁପ୍ ଫୁପଚୁପ୍ କାଁ କାଣା ବେଲେ ନେ କେ ହେଟା ଆମର୍ ଭୁଆସେନ୍ ଘରକୁ ପହେଲା ଭଲ୍ ଲାଗ୍ସି। ହଁ, ଇଟାକେ କେନ୍ ଫିଲ୍ମ ଦେଖି ଯିବାର୍ ଲାଗି ଭଲ୍ ଲାଗ୍ସି, ମୀନା ବଜାର ବୁଲି ଯିବାର୍ ଲାଗି ଭଲ୍ ଲାଗ୍ସି, ଡ୍ୟାନ୍ସ ପ୍ରୋଗ୍ରାମ ଦେଖି ଯିବାର୍ ଲାଗି ଭଲ୍ ଲାଗ୍ସି, ଆର୍ କାମ୍ ବଏଲେ? ହଁ, କାଏଁ ବେମାର୍ ଯେ ମୁଇଁ ବୁଝିଗଲି। ଇଟା ବହୁତ ବଡ଼୍ ବେମାର୍ ବି ଆଉ ବହୁତ ଛୋଟ୍ ବେମାର୍ ବି ଆଏ। ଲେକିନ୍ କରୋନାର ଭ୍ୟାକସିନ୍ ବାହାରଲା, ଇ ବେମାର୍ର ଭ୍ୟାକସିନ୍ ନାଇଁ ବାହାରେ। ଯେ ଆଜ୍ଞା, ଇଟା କାଏଁ ବେମାର୍ ଆଏ? ଇଟା କଦରିଆନ୍ ବେମାର୍ ଆଏ।